Good evening friends, welcome to my mini vlog. ଆପଣମାନେ କେନ୍ତା ଅଛନ୍? ସମ୍ବଲପୁରରେ ତ ବହୁତ ଥଣ୍ଡା ପଡୁଛେ, ଆପଣଙ୍କର ଆଡ଼େ ଥଣ୍ଡା ପଡୁଛେ କି ନାଇଁ? ଆଉ ଇ ଥଣ୍ଡାରେ ଆମେ ମା ଛୁଆ ଚାରି ଜଣ ବାହାରି ପଡ଼ଲୁ ଗୁଟେ ଜାଗାକେ। ବେଶୀ ଦୂର ନାଇଁ ଯିବାର୍, ଇ ପାଖ୍କେ ଯାଉଛୁଁ। ତ ଚାଲୁନ୍ ଦେଖମା ଆମେ କାହିଁ ଯାଉଛୁ। ଆଉ କାହିଁ ଯାଉଛୁ ଜାନବାର୍ ଲାଗି ଆପଣମାନଙ୍କୁ କାଣା କରବାକେ ହେବା? ଭିଡ଼ିଓ ଦେଖବାର୍କେ ହେବା। ତ ଭିଡ଼ିଓ ଦେଖୁନ୍, ଜାନିପାରବେ ଆମେ କାହିଁ ଯାଉଛୁ। ଆମେ ଆସିକି ପହଞ୍ଚିଗଲୁ ହିନ୍ଦୀ ସ୍କୁଲ ପାଖେ ଥିବା ଫାଷ୍ଟଫୁଡ୍ ଷ୍ଟଲରେ। ଆଜି ହେଉଛି ମଣ୍ଡେ। ମଣ୍ଡେ ଦିନ ଆମେ ନନଭେଜ୍ ଖାଉ ନାହିଁ। ଆଉ ଇ ଷ୍ଟଲରେ ନନଭେଜ୍ ଆଇଟମ୍ କିଛି ବି ଆପଣ ନାଇଁ ପାଉନ୍, ଯାହା ବି ପାଇବେ ପୁରା ଭେଜ୍ ଉପରେ। ଆଜି କାଁ ହେଲା ଯେ ଘରେ ରାନ୍ଧିକି ଖାଇବା ଲାଗି ବିଲକୁଲ ଇଚ୍ଛା ନା ଲାଗଲା। ତ ଆମ ମିଶ୍ର ବାବୁ କହିଲେ, ଚାଲ ଟିକେ ବାହାରୁ ବୁଲି ଆସ୍ମା ଆଉ ଯାହା ଇଚ୍ଛା ହେବା ଟିକେ କାଣା ଖାଇ ଦେଇକିରି ଆସ୍ମା। ମୁଇଁ ଜାନିଛେଁ ଆଉ ଫାଷ୍ଟଫୁଡ୍ ଆମ ଦେହ ଲାଗି ଭଲ୍ ନୁହେଁସେ, ଲେକିନ୍ କେବେ କେନ୍ତା ଚଲସି। ଆମେ ଇନୁ ଫାଷ୍ଟ ଅର୍ଡ଼ର କରିଥିଲୁ ଚାଉମିନ, ଲେକିନ୍ ମୋର୍ ଝିଅ କହିଲା, ମୋର୍ ଚାଉମିନ ଦରକାର ନାଇଁନ, ମତେ ମୋର୍ ଫେଭରେଟ୍ ମଞ୍ଚୁରିଆନ ଦରକାର। ତ ତାକେ ଆମେ ମଞ୍ଚୁରିଆନ ଦେଲୁ, ଆଉ ତାକେ ଦେଖୁନ୍ କେନ୍ତା କିନ୍ଦ୍ରି କିନ୍ଦ୍ରି କରି ଖାଉଛେ ଯେ। ମଞ୍ଚୁରିଆନ ପରେ ଆମର୍ ଚାଉମିନ ଆସି ଯାଇଥିଲା। ଚାଉମିନର ଟେଷ୍ଟ ବହୁତ ବଢ଼ିଆ ଥିଲା, ଲେକିନ୍ ଝିଅର ମଞ୍ଚୁରିଆନ ଦେଖିକିରି ଆମର୍ ମନ୍ ନାଇଁ ରହେଲା, ଆମେ ବି ଗୁଟେ ଗୁଟେ ପ୍ଲେଟ୍ ମଞ୍ଚୁରିଆନ ଅର୍ଡ଼ର କରିଥିଲୁ। ମଞ୍ଚୁରିଆନ ଖାଇକି ମଜା ଆସିଗଲା, ଆଉ ପେଟେ ଜାଗା ନାଇଁ ଥାଇ କିଛି ଖାଇବାର୍ ଲାଗି। ଏତ୍କି ଖାଇକି ଆମେ ଘରକେ ରିଟର୍ନ କଲୁ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ବାଏ ବାଏ।